ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲରେ ଥିବେ ଆଉ ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଜିର୍ ବ୍ଲଗ୍‌କେ ଇନୁ ଫେର୍ ଷ୍ଟାର୍ଟ କର୍ମା। ପିଙ୍କି ଅଲ୍ ଟାଇମ୍ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଚାଲ, ଆଜିର୍ ବ୍ଲଗ୍‌କେ ଇନୁ କଣ୍ଟିନ୍ୟୁ କର୍ମା, ଦେଖମା ଦିନ ସାରା କାଣା କାଣା ହଉଛି, କାଣା ନାଇଁ। ଆଉ ଆମର୍ ଫ୍ୟାମିଲିରେ କିଏ କିଏ ଭଲ୍ ଅଛନ୍ କହି ଦଉଛୁଁ। ପୁତଲୁ ଭଲ୍ ଅଛି ଆଉ ତାର୍ ବାପା ଟିକେ ଭଲ୍ ଅଛନ୍। ଆଉ ସ୍ନେହା ବାବୁର୍ ଜର୍ ବହୁତ ଟେ। ଆଉ ମତେ ନା ମୋର୍ ମୁଣ୍ଡ ଗୁଟେ ସାଇଡ୍ ଖାଲି କାଟୁଛି ପୁରା, ଇନୁ ପୁରା ଏତେ ଦୂର କାଟୁଛି ଗୁଟେ ସାଇଡ୍। ଜର୍ ନାଇଁ ନା, ଖାଲି ମୁଣ୍ଡ କାଟୁଛି ବହୁତ ଜୋରେ। ଇଏ କହୁଛନ୍, ସକାଳୁ ଚାରି ଥର କହିଲେନ, ଯ ଯିବ I hospital, ବେଲେ ଯେନେ ମୁଇଁ ଦେଖାସି ଆଖିର, ସେଟା ଟିକେ ଦେଖେଇଦେବ। ପାଣି ବାହାରୁଛେ ବି 2-3 ଦିନ ହେଲାଣି। ତ ଇଏ କହୁଛନ୍ କି ଯାଅ ଟିକେ ଦେଖେଇ ଦିଅ, କାଳେ ଲେନ୍ସ ଚେଞ୍ଜ ହେବା। ଯାହେଲେ 1 ଇୟର ହେଇଗଲାନ ଲେନ୍ସ ଚେଞ୍ଜ କରିକିରି, ତ ଚେଞ୍ଜ ହେବା ବୋଧେ, ସେଥିର୍ ଲାଗି ବୋଲିକିରି ଏଟା କାଟୁଛି, ନହେଲେ ଆଖିରୁ କାଇଁ ଏତେ ପାଣି ବାହାରତା ବୋଲି କହୁଛନ୍। ତ ଭାବୁଛେଁ ଆଜି ଯିମି 3-4 ବଜା କେତେବେଳେ ଗୋଟେ ଯିମି। ଏବେ ତ ଯାଇ ନାଇଁ ପାରେ। ଆଉ ଏବେ ଟାଇମ୍ କେତେ ହେଲାନ ଜାଣିଛନ୍? ଏବେ ଟାଇମ୍ ହେଇଗଲାନ 12:35 ହେଇଗଲାନ, ଦେଖୁନ୍। ତ ଏବେ ମୁଇଁ ନାସ୍ତା ବି ନାଇଁ କରବାର୍, ରନ୍ଧା ବଢ଼ା ବି କିଛି ନାଇଁ କରବାର୍। ତ ଏବେ ଗଲେ ହେଇ ନାଇଁ ପାରେ କିଛି। ତ ଖାଲି ସୁଜି ଉପମା ଟିକେ ବନେଇଛେଁ। ତ ସେମାନେ ଖାଇ ଖୁଆକିରି ଗଲେ, ଆଉ ଛୁଆମାନେ ବି ଖାଇଲେନ, ଆଉ ସ୍ନେହା ବି ତ ଠିକ୍ ସେ ଖାଇବାର୍ ନାଇଁ ଆଜି। ବାବୁ ତ ଜର୍ ଆଣୁଛେ, ଶୁଇଛେ। ଆଉ ରନ୍ଧା ବଢ଼ା ବେଲେ ଖାଲି ଭାତ ଟିକେ ଓହ୍ଲେଇଛେ ଏବେ, ଆଉ ଡାଲି ଟିକେ କରବି ଫେର୍। ଆମେ ସୁଜି ଏଟା ଧରିକିରି ଆସିଛେ, ଟିକେ ଖାଇମି ସୁଜି ଉପମା, ତାପରେ ମେଡିସିନ ଟିକେ ଖାଇବାର ଅଛି। ଆଉ ପୁତଲୁ ଗାଧମି ବୋଲୁଥିଲା, ତାକେ ମନା କଲି, ତୁଇ ବେଟା ନାଇଁ ଗାଧ ବୋଲି କହିଲି। ତାକେ ଖାଲି ଧୁଇ ଧୁଆ ହେଇଦେ ଆଉ ଡ୍ରେସ୍ ଚେଞ୍ଜ କରିଦେ। ଆଉ ହେନ୍ତା ବି ତ ସମସ୍ତେ ଜର୍ ବେମାରେ ପଡଲୁନ, ଆଉ ତୁଇ ନ ବିଚରି ଖାଲି ଭଲ୍ ଅଛୁ, ତ ତୁଇ ଗାଧା ଗୁଧି ନାଇଁ କର ବୋଲି କହିଲେ। ସେ ନାଇଁ ଗାଧବାର, ଏଟା ଡ୍ରେସ୍ ଚେଞ୍ଜ କରିକିରି ଏଟା ଖାଲି ଆଇଛି ଦେଖୁନ୍। ଗାଧି ଦେବାଟା କିଛି କଥା ନାଇଁ ସେ, ଆମେ ଗାଧି ଦଉଛୁ, ଭଲ୍ ଲାଗୁଛି, ଲେକିନ୍ ଜର୍ ଆଣି ପକଉଛି ଆଉ ମୁସ୍କିଲ ହେଇଯାଉଛି ମତେ। ତ ଏନାକି ରାନ୍ଧି ରୁନ୍ଧାକିରି ଦେବାର୍ ଲାଗି ବି ମୁସ୍କିଲ ହଉଛି। ମୋର୍ ମନ୍ ଏତେ କାଟୁଛି ଯେ କାଣା କହେମି। ହେଲେ ଏଟା ଗୁଟେ ଚ୍ୟାନେଲଟେ ଖୋଲି ଦେଇଛେ, ଇନେ ବି ଯଦି ବ୍ଲଗ୍ ଗୁଟେ ଗୁଟେ ନାଇଁ ଦେମି ବୋଇଲେ ଏଇଟା ଫେର୍ ଭଲ୍ ନାଇଁ ହୁଏ। ତ ଏଇଟା ବି ନାକି ଏଇ ଚ୍ୟାନେଲକେ ମୁଇଁ କାଣା କରମି, ଏଟାକେ ଧରି ନାଇଁ ହଉଛି କି କରି ନାଇଁ ହଉଛି, ନାଇଁ ବସନା ସେନ୍ତା ଏଟା ହଉଛି। ମୁଇଁ ଏଇଟା ବନ୍ଦ ବି ଏବେ କରି ନାଇଁ ପାରୁଛେ ଚ୍ୟାନେଲକେ କି ଏଇଟା ଚଲେଇ ବି ନାଇଁ ପାରୁଛେ, ମୁସ୍କିଲ ହେଇଯାଉଛି ମତେ। ଏକରେ ମୋର୍ ଆଖି ପ୍ରୋବ୍ଲେମ୍, ଦୁଇରେ ମୋର୍ ଏଟା ଏଡିଟିଂ କଲା ବେଳେ ଯେନ୍ ଲାଗି ଯାଉଛି ଅଧା ଘଣ୍ଟା, 45 ମିନିଟ୍, ଯେତେ ବି ଯେନ୍ ଲାଗୁଛି ନିକା ଏଡିଟିଂ କରବା ଲାଗି, ସେଥିରେ ଆଖିର ଟିକେ ବେଶୀ ଇଫେକ୍ଟ ପଡୁଛି କି ନାଇଁ। ତ ମତେ ବି ଟିକେ ଥରେ ଥରେ ମୁଇଁ ବି ଭାବୁଛେ କି ମୋର୍ ଆଖିରୁ ଏତେ ଯେନ୍ ପାଣି ବାହାରୁଛି ନିକା, ଏଇ ଭିଡିଓ ଏଡିଟିଂ ଫେଡିଟିଂ କଲା ବେଳେ ବୋଧେ, ହେଥିଲାଗି ବୋଧେ ଆଖିରେ ବେଶୀ ପ୍ରେସର ପଡୁଛି। ଆମେ ଆଗ କାଣା ମୋବାଇଲ ୟୁଜ୍ କଲେ ବି 5-10 ମିନିଟ୍ ୟୁଜ୍ କରୁଥିଲୁ, ରଖି ଦଉଥିଲୁ, କି ମନ ଲାଗିଲେ ଦେଖି ଦଉଥିଲୁ ଟିକେ, ଫେର୍ ରଖି ଦଉଥିଲୁ। ଆଉ ଭିଡିଓ ଏଡିଟିଂ କଲା ବେଳେ କଣ୍ଟିନ୍ୟୁ ପୁରା ବହୁତ ଟାଇମ୍ ଦେଖବା ଲାଗି ପଡୁଛି କି ନାଇଁ, ତ ହେଥିର୍ ଲାଗି ବୋଧେ ଆଖି ଟିକେ ବେଶୀ ପ୍ରୋବ୍ଲେମ୍ ହଉଛେ। ଭାବୁଛେ ହସ୍ପିଟାଲ ଟିକେ ଯିମି ବୋଲିକିରି, I hospital. ତ ଟାଇମ୍ ଟିକେ ଯେତେବେଳେ ହେଲେ ବାହାର କରମି ଆଉ ଯିମି ଆଜି। ମତେ ଲାଗୁଛେ ଲେନ୍ସ ଚେଞ୍ଜ କରବେ। ଇଏ ବି କହୁଥିଲେ କି ଲେନ୍ସ ବୋଧେ ଚେଞ୍ଜ ହେବା, ବର୍ଷେ ହେଇଗଲାଣି। ଗଲା ବର୍ଷ ମୁଇଁ କେତେ ମାର୍ଚ୍ଚରେ ଚେଞ୍ଜ କରିଥିଲି ଲେନ୍ସ, ତ ଏଟା ଫେର୍ ହେଇଗଲାଣି ବର୍ଷେ ବୋଇଲେ ଚଳେ। ତ ଲେନ୍ସ ଏକା ଚେଞ୍ଜ ହେବା ନ, ଆର୍ କିଛି ନାଇଁ। ତ ଚାଲ, ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଜି କାଣା କାଣା କର୍ମା, କାଣା ନାଇଁ। ଆଉ ମୁଇଁ କାଣା କରିଛେ କହେମି କାଁ, ଦେଖେଇ ଦଉଛେ ଆପଣମାନକେ କାଣା କାଣା କରିଛେ ଯେ। ଏଟା ମୁଇଁ ପାଲଙ୍ଗ ଶାଗ ନାଇଁ କାଁ ଧୁଆ ଧୁଇ କରିକିରି ବଛା ବୁଛି କରିଦେଲିନ, କଟା କୁଟି ବି କରିଦେଇଛେ। ଆଉ କାଣା କି ସାରୁ ଟିକେ ସିଝେଇଛେ, ସାରୁ ଟିକେ ଆଜି ତାୱାରେ ଭାଜିବି, ଇଚ୍ଛା ଲାଗୁଛେ। ଦେଖୁନ୍, ଏଟା ମୁଇଁ ସାରୁକେ କାଟିକିରି ନାଇଁ କାଣା ସିଝେଇ ଦେଇଛେ, ଟିକେ ସିଝୁ। ତାପରେ ଏଟା ଚାଉଲ ଚୁନା ଦେଇକିରି ଭାଜିମି ତାୱାରେ। ଟିକେ ଏଟା ମୋଟା ମୋଟା ଅଛି କି ନାଇଁ, ତ ଟିକେ ସିଝି ଗଲା ପରେ ଭଲ୍ ହେବା। ଆଉ ଏଟା ମୁଇଁ ଲାଉ କାଟି ଦେଇଛେ, କଟାକୁଟି କରିଦେଲି ସବୁ। ଆଉ ତାପରେ ଗଲି ଗାଧି, ଗାଧିକିରି ଆସଲା ପରେ ଫେର୍ ଏଠୁ ଏଟା ମୁଇଁ ଏନାକି ଟିକେ ଯାଉଛେ କାଣା ଖାଇବି, ତାପରେ ମେଡିସିନ ଟିକେ ଖାଇବି, ଡାଲି ଟିକେ ଫେର୍ ବନାବାର ଅଛେ। ଚାଲ, ଭିଡିଓକେ କଣ୍ଟିନ୍ୟୁ କରୁ, ମୁଇଁ ଖାଇ ଖୁଆ ଦେସି ଟିକେ ନାସ୍ତା। ଆଉ 1 ବାଜି ଗଲାନ ଦେଖୁନ୍ କି ନି, ବୋଇଲେ 12:40 ହେଇଗଲାନ, କଥା ହଉ ହଉ 5 ମିନିଟ୍ ହେଇଗଲାନ। ଚାଲ ଫିର୍ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଯଦି କିଛି ଭୁଲ ଭାଲ ମୋର୍ ଭିଡିଓରେ ହଉଛି ବୋଇଲେ ପ୍ଲିଜ କାନ ଧରିକିରି କହୁଛେ, ସରି, ମାଫ କରିଦେବେ। ଯଦି କିଛି ଭୁଲ ଭାଲ କରିଦଉଛେ ବୋଇଲେ, କାଇଁ କହୁନ୍ ତ, ଆମ ଘରେ କେତେବେଳେ ବି ଭଲ ନାଇଁ ହେବାର, ସବୁବେଳେ ଜର୍ ବେମାର ଏଟା ସେଟା ଚାଲି ରହିଛି। ତ କେତେବେଳେ କେତେବେଳେ ମନ ଠିକ୍ ରହୁଛି, କେତେବେଳେ କେତେବେଳେ ନାଇଁ। ତ ପ୍ଲିଜ ଯଦି କିଛି ଭୁଲ ଭାଲ ହଉଛି, ମାଫ କରିଦେବେ। ଆଉ ଏଇଟା ମୁଇଁ ଡାଲି ଟିକେ ବସେଇଦେମି ଏବେ, ଇଣ୍ଡକ୍ସନରେ ଡାଲି ବସେଇଦେମି। ଆଉ ଇଆଡ଼େ ଫେର୍ ଶାଗ ସୁଗା କରିଦେମି। ଆଉ ମୁଇଁ ଆଜି ବୋଇଲେ ସାରୁ ତ ଅଣା ହୁଏ, ହେଲେ ମୁଇଁ କେବେ ସାରୁ ତରକାରୀ କରିଥିଲି, ଯେବେ ବି କରିଥିଲି, ହେଲେ ଏବେ ବର୍ଷେ କେତେ, 2 ବରଷ ପାଖାପାଖି ହେଇଗଲାଣି, ମୁଇଁ କେବେ କରିନାଇଥିଲି ସାରୁ। ଫେର୍ ଏଟା ଆଉ ଆଜି କରିବି। ଆଉ ଏଥିରେ ପାଳଙ୍ଗ ଶାଗଟା ଆଣିଥିଲେ ଫ୍ରେଶଟା, ତ ଏଟା ବସେଇ ଦଉଛେ। ଆଉ ଏଥିରେ ବାଇଗଣ ଟିକେ ଦେବାର କଥା, ହେଲେ ମୁଇଁ ବାଇଗଣ ନାଇଁ ନ ଯେ ନାଇଁ ଦେବା। ଆଉ ମତେ ସୋର୍ ନାଇଁ ଥିଲା ବାଇଗଣ ଅଛି କି ନାଇଁ ବୋଲି, ଆଉ ଅଚାନକ ଏଟା ଧରିକିରି ଆସିଲେ, ତ 1 କି କେତେ 1:30 ବାଜିଥିଲା ନ, ତ ହେଥିର୍ ଲାଗି ବୋଲିକିରି ଆଉ କେତେ ଫେର୍ ଏନାକି ବାଇଗଣ ଅଣେଇ କରମି ଆଉ ନାଇଁ ଅଣେଇ କରେ ନ, ହେଥିରେ କରିଦେସି ବେଲେ ଆଉ ଖାଲିଟା ଟମାଟୋ ଦେଇକିରି କରିଥିଲି, ତ ଫେର୍ ବି ଭଲ୍ ଲାଗୁଥିଲା ଯେ ବାଇଗଣ ଦେଲେ ଟିକେ ଆଉ ଟିକେ ବେଶୀ ଭଲ୍ ଲାଗ୍ସି। ଆଉ ମୁଇଁ ସାରୁ ଭଜା କେବେ ବି ନାଇଁ କରିଥିଲି, ବେଲେ କେବେ ବି, ବେଲେ କେବେ ବି ନାଇଁ କରିଥିଲି। ଖାଲି କଦଳୀ ଭାଜି ଭୁଜା କରେ, ହେଲେ ସାରୁ କେବେ ବି ନାଇଁ କରିଥିଲି। ତ ଆପଣମାନେ ଆଜି ସାରୁ ରେସିପି ମୋର୍ ଦେଖୁନ୍ କେନ୍ତା ହେଇଛେ ଯେ, ଆଉ ଆମେ ତ ଖାଇଲା ବେଳେ ତ ବହୁତ ଟେଷ୍ଟି ଥିଲା। ତ ଟିକେ ମୁଇଁ ସିଝେଇ ଦେଇଥିଲି ଲୁଣ୍ ହଳଦୀ ଦେଇକିରି। ତାପରେ ଏଟା ମୁଇଁ ଚାଉଲ୍ ଚୁନା ଦେଇକିରି ନେଇକା ଟିକେ ମସଲା ପାଉଡର, ଜିରା ପାଉଡର, ମିଟ୍ ମସଲା ସବୁ ପାଉଡରକେ ଦେଇ ଦେଇଛେଁ। ଆଉ ଏଟା ମୁଇଁ ତେଲ୍‌ରେ ଭାଜିଦେବି ଆଉ ମସ୍ତ ଲାଗୁଥିଲା ଖାଇଲା ବେଳେ। ତ ଭାବଲି ଟିକେ ଏଇ ରେସିପି ଆପଣଙ୍କର ସାଙ୍ଗେ ସେୟାର କରିଦେସି। ଆଉ ତରକାରୀ ମୁଇଁ ବନେଇଥିଲି ଆଗରୁ ଥରେ କି ଚଟକା ଖାଇଥିଲି, ହେଲେ ଇ ତାୱାରେ ଭାଜିକିରି ମୁଇଁ କେବେ ନାଇଁ ଖାଇଥିଲି। ତ ଦେଖୁନ୍ ମୋର୍ ସାରୁ ଭଜା କେନ୍ତା ହେଇଛେ ଯେ, ମତେ ନା ଟିକେ ବି ଭଲ୍ ନାଇଁ ଲାଗବାର୍ ଏଟା କଲା ବେଳେ ଏବେ। ମୋର୍ ମୁଣ୍ଡ ବହୁତ ଜୋରରେ କାଟୁଛେ କି ନାଇଁ, ତ ମୁଇଁ ଯେନ୍ତା ସେନ୍ତା କରି ଜଲ୍ଦି ଜଲ୍ଦି କରିଦେମି ଯେ ବୋଲି ଭାବୁଛେଁ। ଆଉ କରିଦଉଛେଁ। ଆଉ ଇ ପାଲଙ୍ଗ ଶାଗରେ ବହୁତଟେ ପାଣି ବାହାରସି ନା, ମୁଇଁ ଚିପି ଚିପି ସବୁ ରଖିଥିଲି ଦେଖୁନ୍ ଆଗରୁ ଧୁଇ ଧୁଆ କରି ବହୁତଟେ। ତ ଦେଖୁନ୍, ଗୁଟେ ଥର ଭାଜିଦେଲି ହେଇଗଲା ନା, ଆଉ ଥରେ ଏଟା ହେଲା। ତ ଏମାନେ ତ ଖାଆନ୍ତିନି, ଛୁଆମାନେ ଦୁଇ ଦୁଇ ପିସ୍ ଖାଇବେ ବୋଲି କରିଥିଲି, ଲେକିନ୍ ଛୁଆମାନେ କିହେ ନାଇଁ ଖାଇଲେ। ମାନେ କଦଳୀ ଭଜା ହେଲେ ଟିକେ ଖାଇଥିତେ, ସାରୁ ବେଲାକେ ନାଇଁ, ଆମେ ନାଇଁ ଖାଉଁ ବୋଇଲେ। ତ ଡାଲି କରିଛେଁ ଆଜି ଯେ ପ୍ରେସର୍ କୁକର୍ ଦେଖୁନ୍ ଅବସ୍ଥା କେନ୍ତା ହେଇଛେ ଯେ, ଏଟା ମୁଗ୍ ଡାଲି ଆଜି କରିଛେଁ ମୁଇଁ। ହେଥିର୍ ଲାଗି ବୋଲି ନା, ଯେବେ ବି ମୁଗ୍ ଡାଲି ବସାସି ଏନ୍ତା ଏକା ହୁଏ। ତ ହେଥିର୍ ଲାଗି ମୁଗ୍ ଡାଲି ମତେ ବିଲକୁଲ ପସନ୍ଦ ନାଇଁ କରବାର୍ ଲାଗି, ମତେ ଖାଇବାର୍ ଲାଗି ବି ପସନ୍ଦ ନାଇଁ କି କରବାର୍ ଲାଗି ବି ପସନ୍ଦ ନାଇଁ କି କିଣବାର୍ ଲାଗି ବି ପସନ୍ଦ ନାଇଁ। ମତେ ମୁଗ୍ ଡାଲି ବେଲେ ମୋର୍ ଶତ୍ରୁ। ଆଉ ଏଟା ୟାଙ୍କର୍ ଲାଗି ଫେର୍, ସାରୁ ଭଜା ତ ସେ ନାଇଁ ଖାଆନ୍ତି କିନି, ତ ତାଙ୍କର୍ ଲାଗି ଏଟା ମୁଇଁ ଲାଉ ଫେର୍ କରିଦେମି। ତ ଆଉ ଶାଗ୍ ଟିକେ, ଡାଲି, ଏନ୍ତା ହେଲା ଆଜିର୍ ସବଜି। ଆଉ ଏବେ ତ କାର୍ତ୍ତିକ୍ ଚାଲିଛେ ଜାଣିଛନ୍ ତ, କାଣା କହେମୁ। ଆଉ ତ ଭଲ୍ ନାଇଁ ଲାଗବାର୍ ଯେ, ମୁଇଁ ଖାଲି ହଡ଼ବଡ଼ରେ ଜଲ୍ଦି ଜଲ୍ଦି କେନ୍ତା କରି ଟିକେ ଜଲ୍ଦି ସାରଲେ ମୁଇଁ ଟିକେ ଶୁଇଯିମି ବୋଲି ମୁଇଁ ଖାଲି ଭାବୁଛେଁ। ଡାଲି ତ ପରଜି ପୁରଜା ବି ଦେଲିନ, ଆଉ ସାରୁ ବି ହେଇଗଲାନ, ଖାଲି ଶାଗ୍ ଟିକେ ଅଛି, ଶାଗ୍ ବି ହେଇ ଆସ୍ଲାନ। ଆଉ ଏଟା ମୁଇଁ ବସେଇଦେବି, ଆଉ ଟିକେ ବସେଇ ଦେଲା ପରେ ଟିକେ ଶୁଇମି, ମତେ ବିଲକୁଲ ନାଇଁ ଭଲ୍ ଲାଗବାର୍। ବାବୁକେ ଫେର୍ ଖୁଏବାର୍ ଅଛି, ବାବୁ ତ ହେନ୍ତା ବି ଖାଏବାର୍ ନାଇଁ ଯେ ଆଉ ମୁଡ୍ ଖରାପ୍ ହଉଛେ। ଦେଖୁନ୍, ସାରୁ ଭଜା ରେଡ଼ି ହେଇଗଲା, ଡାଲି ବି ହେଇଗଲା, କ୍ଷୀର ବି ଗରମ କରିଦେଇଥିଲି। ତ ଖାଲି ସବଜି ଆଉ ଶାଗ ହେଇଗଲେ ହେଲା, ଭାତ ତ ହେଲାନ। ତାପରେ କପଡ଼ା ମାନେ ମେସିନ୍‌ରେ ପଡ଼ିଛି ଯେ ଆଜି ଆଉ ନାଇଁ କାଢ଼ି କି ନାଇଁ ଶୁଖାଏନ, ହେନ୍ତା ପଡ଼ିଥାଉ। ଆଉ ଟିକେ ନେଟକା ଚେଟକା ବାସନ ମାନେ ବି କେତେଟା ହେଇଛି ଯେ ସେଟା ରଖବା କଥା, ମୁଇଁ ନାଇଁ ପାରେନ ଆଉ ମାଜି ମୁଜା ଏବେ ରଖି ରୁଖା କେନ୍ତା କରି ଏଟା ଜଲ୍ଦି ବନ୍ଦ କଲେ ମୁଇଁ ଯିବି ଶୁଇମି ଟିକେ ବୋଲି ଭାବୁଛେଁ। ମୋର୍ ମୁଣ୍ଡ ଏତେ ବାୟା ହେଇଗଲାନ ଯେ କହନାନ। ମେଡିସିନ୍ ତିନିଟା ଚାରିଟା ଖାଇଲିନ, ଫେର୍ ବି ଭଲ୍ ନାଇଁ ଲାଗୁ। ଆଉ ମୁଇଁ ଏଟା ମସଲା ଦେଇଦେଲି, ତାପରେ ଟମାଟୋ ଗୁଟେ ଦେଇକିରି ପୁରା କେଞ୍ଚି ଦେଲି ଲୁଣ୍ ଦେଇକିରି। ଆଗ ଲୁଣ୍ ଦେଇଦେଲେ ଟମାଟୋ ଜଲ୍ଦି ସିଝି ଯାଏସି, ତ ମୁଇଁ ହେନ୍ତା କଲି। ତ ଆପଣମାନେ ବି ସାରୁ ଭଜା କଲେ ଏନ୍ତା ଏକା କରୁଥିବେ, ନାଇଁ ଯଦି ଯେନ୍ମାନେ ନାଇଁ କରୁଥିବେ ବେଲେ ଏନ୍ତା ଏକା କରବେ, ବହୁତ ଭଲ୍ ଲାଗ୍ସି। କେବେ କରିକିରି ଟ୍ରାଏ କରି ଦେଖିବେ। ତାପରେ ମତେ ନା ବହୁତ ଟିକେ ଖରାପ ଲାଗୁଥିଲା କି, ତାପରେ ହେଟା ଫେର୍ ମେଡିସିନ୍ ପକା ହଉଛି, ଦେଖୁନ୍ ନାକରେ ମେଡିସିନ୍ ଖାଇଲିନ, ଫେର୍ ବି ବିଲକୁଲ ଭଲ୍ ନାଇଁ ହେଲା। ତାପରେ ହେଟା ନାକରେ ପକେଇଲା ବେଳକେ ସିଆଡ଼େ ପଡ଼ିଗଲା। ତ ଚାଲ ଟିକେ ଶୁଇସି ମୁଇଁ, ଫେର୍ କଥା ହଉଛେ। Good evening. ମୋର୍ ହାଲତ କାଣା ହେଇଛେ ଦେଖୁନ୍। ଆଜି ସକାଳେ ମୁଇଁ ରନ୍ଧା ବଢ଼ା ତ ଯେନ୍ କରି ନାଇଁ ଦେଲି ଗାଁ, ବହୁତ ମୁସ୍କିଲରେ କଲି। ମୋର୍ ମୁଣ୍ଡ ବହୁତ ଜୋରରେ କାଟୁଥିଲା, ଏଇ ସାଇଡ୍ ପୁରା ବେକ ବହୁତ ଜୋରରେ କାଟୁଥିଲା। ତାପରେ ମୁଇଁ କେତେ 1:30, 2 ବଜେ ତକ୍ ତ ମରି କଷ୍ଟିକିରି ଯେନ୍ତା ବି ହଉ ରନ୍ଧା ରୁନ୍ଧି କରିଦେଲି। ହେଲେ ନା ପୁରା ଆଉ ଖାଇବା ଲାଗି ମୁଇଁ ବିଲକୁଲ ଇଚ୍ଛା ଲାଗଲାନି। ଯେତେ ବି ଖାନା ବନେଇଥିଲି ସବୁ ଅଛି, କିଏ ବି ଠିକ୍ ସେ ଖାଇ ନାଇଁ, କିଛି ନାଇଁ। ଆଉ ମୁଇଁ ବିଲକୁଲ ବି ଖାନା ଖାଇ ନାଇଁ ପାରିଲି। ମୋର ମୁଣ୍ଡ ଏତେ କାଟଲା, ଏତେ କାଟଲା, ଏତେ କାଟଲା ଯେ ମୁଇଁ ପୁରା ଖାଲି କାନ୍ଦଲି, ବହୁତ ଜୋରରେ କାନ୍ଦଲି। ତାପରେ ମେଡିସିନ୍ ବି ଇଏ ଦେଲେ, ଖାଇଲି ବି, ତିନିଟା ମେଡିସିନ୍ ଖାଇଥିଲି ଘରେ, ବିଲକୁଲ ନାଇଁ ଭଲ୍ ଲାଗଲା। ତ 3:30, 4 ବଜଲା ବେଳେ ବେଶୀ ଟିକେ ମୋର୍ କଣ୍ଡିସନ୍ ବେଶୀ ଖରାପ ହେଇଗଲା। ତାପରେ ଫେର୍ ମେଡିକାଲ ଗଲୁ। ଆଉ ଏବେ ବି ମୁଇଁ କଥା କହେଲା ବେଳେ ନା ମତେ ବହୁତ ଏଇଟା ହଉଛି, ପୁରା ଧଁସ ଧଁସ ଲାଗୁଛି ଖାଲି। ତ ଯେତେବେଳେ 3:30 ବଜେ ଫେର୍ ମେଡିକାଲ ଗଲୁ, ସେଠି ଫେର୍ ଯାଇକିରି ଫେର୍ ଡକ୍ଟରକେ ଦେଖେଲୁ, ମେଡିସିନ୍ ଫେର୍ ଆନଲୁ, ଫେର୍ ଖାଇଲି। ମେଡିସିନ୍ ଖାଇଲା ପରେ ବି ମତେ ବିଲକୁଲ ଭଲ୍ ଲାଗଲାନି। ମୁଇଁ ମୋବାଇଲ ପୁରା ସାଇଲେଣ୍ଟ କରିଦେଲି। ମୋର୍ ମୁଣ୍ଡ ଏତେ ଖରାପ ଯେ ମୁଇଁ ମୋବାଇଲ ସାଇଲେଣ୍ଟ କରିଦେଲି ଆଉ ହେନ୍ତା ଏକା ଶୁଇଲି। ନିଦ୍ ବି ନାଇଁ ପଡୁଥାଏ, ହେଲେ ମୁଣ୍ଡଟା ପୁରା ଜାଙ୍କିକିରି ଧରିକିରି ଏନ୍ତା ଶୁଇଥିଲି। ତ ମୋର୍ ହଜବେଣ୍ଡ ନା ଆଠ ଥର 10 ଥର ଫୋନ୍ କରିଥିଲେ, ମୁଇଁ ତାଙ୍କର୍ ଫୋନ୍ ନାଇଁ ଉଠେଇ, କି ମୋର୍ ଆଉ ବି ଯେ ଯେ ସାଙ୍ଗସାଥି ଯିଏ ବି ଫୋନ୍ କରିଥିଲେ, ମୁଇଁ କାହାରି ଫୋନ୍ ବି ନାଇଁ ଉଠେଇ। ମୋର୍ ମା, ଭାଉଜ ଯିଏ ଯିଏ ବି କରିଥିଲେ, କାହାରଟା ବି ମୁଇଁ ଜାଣି ତକ୍ ନାଇଁ, ମୁଇଁ ବୋଲେ ମୋର୍ ସେନ୍ସ ନାଇଁ ଥିଲା ପରି ପୁରା ଥିଲି ମୁଇଁ, ଆଉ ବିଲକୁଲ କାହାର ବି ଫୋନ୍ ନାଇଁ ଉଠେଇ। ମୋର୍ ହଜବେଣ୍ଡ ଫେର୍ ଡରିକିରି ମେଡିକାଲ ନେଇଥିଲେ, ମେଡିକାଲରୁ ଆଇଲା ପରେ ଫେର୍ ସେ ଦୁକାନ ଗଲେ, ମେଡିସିନ ପତର ଖୁଏଲା ପରେ ମୋର୍ ମୁଣ୍ଡରେ ଫେର୍ ପାଣି ପଟ୍ଟି କଲେ। ମୋର୍ ଜର୍ ବି ଥିଲା ବହୁତ ଜୋରରେ, ପାଣି ପଟ୍ଟି ବି ମୁଣ୍ଡରେ ଦେଇଥିଲେ। ତାପରେ ଟିକେ ଯେତେବେଳେ ମେଡିସିନ ପତର ଖାଇଲା ପରେ କହିଲେ କି ଆମର୍ ଦୁକାନରୁ ଆଗରେ ନେଇକା ସେ ଲେଖା ହଉଥିଲା, କାଣା କାଣା ଗୁଟେ କିଏ ଆସିଥିଲା ଲେଖବା ଲାଗି ଯେ ଲେଖା ହଉଥିଲା, ତ ଦୁକାନ ଖୋଲା ହେଇଥିଲା। ତ ସେ କହିଲେ କି ମୁଇଁ ଯାଉଛେଁ, ସେ ଲେଖୁଛି, ଦୁକାନ ଖୋଲା ହେଇଛି ବୋଲେ ସେ ପଳେଇଲେ। ଗଲା ପରେ ମୋର୍ ଏନ୍ତା ହାଲତ ଖରାପ ହେଲା ଯେ କିନି ମୁଇଁ ଆଉ ଯିଏ ଯାହା ଫୋନ୍ କରିଥିଲେ ବି କାହାରି ଫୋନ୍ ନାଇଁ ଉଠେଇ ପାରିଲି କି କିଛି ନାଇଁ, ପୁରା ହେନ୍ତା ଶୁଇ ରହିଲି। ତାପରେ ଫେର୍ ଡରିକିରି ସେ ଘରକେ ଦେଖି ଆସିଲେ କି କାଣା ହେଲା ବୋଲିକିରି, ଏତେ ଡରି ଗଲେ ପୁରା ସେ କାଣା ହେଇଗଲା ବୋଲିକିରି। ଆଇଲା ପରେ ମୁଇଁ ଶୁଇଥିଲି। ତାପରେ ଏବେ ବି ନିକା ଟାଇମ୍ ହେଇଗଲାନ, 9 ବାଜିଗଲାନ। ଆଉ 9 ବାଜିଲାନ, ମୁଇଁ କିଛି ବି କରବାର୍ ନାଇଁ। ମତେ ନା ଏବେ ଉଠିକିରି ବସିଛେଁ, ମତେ କିଛି ବି ଭଲ୍ ଲାଗୁନାଇଁ କରବାର୍ ଲାଗି। କେତେ ମରି କଷ୍ଟିକିରି ଟିକେ ଏଟା ପତର୍ କୋବି ଟିକେ କାଟିଛେଁ ଭାଜବାର୍ ଲାଗି ବୋଲିକିରି। ତ ଭାଜବାର୍ ଲାଗି ବି ଇଚ୍ଛା ନାଇଁ ନା ମୋର୍, ବୋଲେ ମତେ ତାକତ୍ ନାଇଁ ନ ହେତ୍କି ଭାଜବାର୍ ଲାଗି, ଉଠବାର୍ ଲାଗି କି ମୁହଁ ଧୁଇବାର୍ ଲାଗି। ମତେ ଖାଲି ବାନ୍ତି ଲାଗୁଛି, ମୁଣ୍ଡ ବୁଲଉଛି ଆଉ କିଛି ନାଇଁ। ଆମର୍ ବଡି ଏତେ କାଇଁ ୱିକ୍ ହେଇଯାଇଛି ଯେ କେଜାନ ମୁଇଁ ବିଲକୁଲ ଆଉ ଭଲ୍ ଲାଗବାର୍ ନାଇଁ। ସବୁବେଳେ ଦେଖୁନ୍, ଏଇ 15 ଦିନ ଭିତରେ ମତେ କେତେ ଥର ଜର୍ ଆନଲାନ ଯେ, ବୋଲେ 2 ଦିନେ 4 ଦିନେ, 2 ଦିନେ 4 ଦିନେ ଜର୍ ହଉଛି ନ। ତ ମୁଇଁ କିଛି ବ୍ଲଗିଂ ବି ଚ୍ୟାନେଲଟେ ଖୋଲିଦେଲି, ହେଲେ ମୁଇଁ ବ୍ଲଗିଂ ବି ଠିକ୍ ସେ ଏବେ କରି ନାଇଁ ପାରୁଛେ। ମତେ ବି ସେଟା ବି ଗୁଟେ ଟେନସନ୍, ସେଟା ବି ଗୁଟେ ଦୁଃଖ କି ଆପଣମାନେ ବି ଭାବୁଥିବେ କି ସବୁବେଳେ ଖାଲି ଜର୍ ତପ୍, ଜର୍ ତପ୍ ଦେଖଉଛେ ବୋଲି। ମୁଇଁ ଯଦି ଡେଲି ଲାଇଫ୍ ମୋର୍ ଯଦି ଧର ଦେଖୁଛନ୍ ଆପଣମାନେ, ତ ମତେ ତ ଡେଲି ମୋର୍ ପ୍ରୋବ୍ଲେମ୍ ଚାଲିଛେ, ତ ମୁଇଁ କେନୁ କିଛି ଭଲ୍ ଜିନିଷଟେ କରିପାରମି? ମୁଇଁ ଯଦି ଭଲ୍ ଥିମି ତ କିଛି ଗୁଟେ କରିପାରମି। ତ ପ୍ଲିଜ୍ ଆପଣମାନେ ମାଇଣ୍ଡ ନାଇଁ କରବେ। ଆଉ ଦୁଃଖ ତ ଚାଲିଛେ, ଦୁଃଖ ଚାଲିଛେ, କାଣା କର୍ମା? କେବେ ମତେ ଭଗବାନ ଭଲସେ ରଖବା ଯେ କେ ଜାଣେ ଯେ। ମୋର୍ ସବୁବେଳେ ପ୍ରୋବ୍ଲେମ୍ ଚାଲିଛେ ନ। କଥା ଏବେ ମୁଇଁ ହଉଛେ କି ନି, ମୋର୍ ନିଜର୍ କଥା ନା ମତେ ନିଜକେ ଇକୋ ହେଲା ପରି ଲାଗୁଛେ, ମୋର୍ ମୁଣ୍ଡ ପୁରା ଫାଟିଗଲା ପରି ଲାଗୁଛେ। ଆଉ କଥା ହେଲା ବେଳେ ମୋର୍ ଛାତି ବି ପେନ୍ ହଉଛେ ଏବେ। ତ ମୁଇଁ ବେଶୀ ଆଉ କିଛି କଥା ହେଇ ନାଇଁ ପାରେ, ଏଇ ଭିଡ଼ିଓଟା ଆଜି ଇନ ଏଣ୍ଡ କରିଦେମି। ରୁଟି ତ ମୁଇଁ ବନେଇ ନାଇଁ ପାରେ, ମୋର୍ ଅଟା ଟିକେ ଚଟକି ଦେଇଛେଁ କେତେ କଷ୍ଟରେ। ତ ମୋର୍ ହଜବେଣ୍ଡ ଆସିଲେ ରୁଟି ଟିକେ ବନେଇ ଦିଅ ବୋଲି ମୁଇଁ ସେକିଦେବେ, ମୁଇଁ ନାଇଁ ପାରେ ନ କରି। ଯାଉଛେଁ ଖାଲି ଭଜା ଟିକେ ବସେଇ ଦେବି, ଆଉ କିଛି ନାଇଁ କରିପାରେ। ତାପରେ ବାସନ ଦେଖୁନ୍ ଧୁଇ ଦେଇଥିଲି ଯେ ମୁଇଁ ଆଣିକିରି ମୋର୍ ରଖବାର୍ ବି ଦମ୍ ନାଇଁ ନ। ଆରୁ ଦୁଇ ମାଣ୍ଡିଆ ବାସନ ହେଇଛି ଦେଖୁନ୍, ମାଜି ଦେଇଥିଲି ସକାଳୁ ହେଲେ 12 ବଜେ ତକ୍ ହେଲେ, ଲେକିନ୍ ମୁଇଁ ଆଉ ଆଣିକି ରଖି ନାଇଁ ପାରେ ଆଉ ନାଇଁ ବି ପାରେ ଏବେ। ଥାଉ, କାଲି ଭଲ୍ ଲାଗଲେ କରମି। ମୁଇଁ ଯାଉଛେଁ ଏବେ ଟିକେ ଭଜା ଟିକେ ବସେଇଦେମି, ଶୁଇମି, ମତେ ବିଲକୁଲ ଭଲ୍ ଲାଗବାନି। ଆଜି ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଭଲ୍ ତ ନାଇଁ ଲାଗେ ଆପଣଙ୍କୁ, ଫେର୍ ବି କହେମି, ଯଦି ଭଲ୍ ଲାଗଲା ବୋଲେ କମେଣ୍ଟ କରବେ ଆଉ ଲାଇକ୍ ସେୟାର କରିଦେବେ। ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ, ସପୋର୍ଟ କରୁନ୍, ଆପଣମାନେ ଆଶୀର୍ବାଦ କରୁନ୍ କି ଭଗବାନ ପାଖରେ ପ୍ରେ କରୁନ୍ କି ମୋର୍ ଦେହ, ମୋର୍ ପୁରା ଫ୍ୟାମିଲି ଜଲ୍ଦି ଭଲ୍ ହେଇଯାଉ। ଠିକ୍ ଅଛି, ଆଜି ବ୍ଲଗ୍କେ ଏଇନେ ରଖୁଛେଁ। Bye bye, good night. ମତେ ବହୁତ ଟିକେ ଖରାପ ଲାଗୁଛି।